ହେଲୋ ସାଙ୍ଗମାନେ, ଆପଣମାନକୁ ସ୍ୱାଗତ ମୋର୍ ମିନି ବ୍ଲଗ୍‌କେ। ଇନେ ଦେଖ ତ, ଫୁଲ୍‌ଟେ ଖୁଚି ଦେନି, କେନ୍ତା ଦିଶୁଛେ ଟିକେ କମେଣ୍ଟରେ କହେବ। ଆଉ ଏଇଟା ହଉଛେ କିନି କୁଲେର୍ ଫୁଲ୍, କୁଲେର୍ କଢ଼ୋ କିନି ତୁଲି ଆନିଛେ ମୁଇଁ ଖୁରେଟେ ବାରିଆଡ଼ୁ। ଆଉ ଆଜି ଆମର୍ ଘରେ ରନ୍ଧା ହେବା କୁଲେର୍ କଢ଼ୋ। ଇଆଡ଼େ ବାଛି ବୁଛା ବି ମୁଇଁ ଦେନି ନ। ଆଉ ଦେଖ, ଯେତେ ଫୁଲ୍‌କେ ଯେତେ ବାଛି କରି ରଖିଦେନି ନ। ଆଉ ଇଆଡ଼େ କିନି କଥାର ସୁରେଶରେ ମୋର୍ ଭାତ୍ ହେଇଯାଇଥିଲା ନ। ତ ଭାତ୍‌କେ ଇନେ ମୁଇଁ ଗାଲି ଦେନି, ଆରୁ ଦେଶୀ ଚାଉଲର୍ ଭାତ୍ ଯେ ଦେଖ, ମଲି ଫୁଲ୍ ହେନ୍ତା ପୁରା ଧୁବ୍ କିରକିରା ଦିଶୁଛେ। ତ କାର୍ ଘରେ ଏନ୍ତା ଚାହା ପିଉଥିସନ୍ ନ ସବୁବେଲେ, ଟିକେ କମେଣ୍ଟରେ କହେବ ତ। ଆମର୍ ଘରେ କିନି ଦୁଇପହରିଆ ବି ଚାହା ପିଉଥିସନ୍ ନ। ତ ତାର୍ପରେ ଚାହାକେ ମୁଇଁ ଛାନି ପକାଲି, ଆଜ୍ଞାଙ୍କୁ ନେଇକରି ଧରେଇଦେନି। ଦେଖ ତ, ପିଇବ କାଁ ଟିକେ ବୋଲି ବି ନି ପଚରାବାର୍ ଯେ। ଇଆଡ଼େ ଆସିନି ଆଉ ଏନେ ସବୁ କଢ଼ୋକେ ମୁଇଁ ବାଛି ପକାନି। ସାଇ ଇନେ କିନି ବଲାଙ୍ଗୀର ଯିମି ବୋଲି ତାର୍ ବାପା ସାଙ୍ଗେ ରଡୁଛେ, ଆହା ବିଚରାକେ ନି ନେଲେ ରେ। ଇଆଡ଼େ ଦେଖ, କୁଲେର୍ କଢ଼ୋ ରାନ୍ଧବାର୍ ଆରମ୍ଭ ବି କରିଦେନୁ ନ। ପହେଲା ତ ବାଇଗନ୍‌କେ ଆଉ କୁଲେର୍ କଢ଼ୋକେ କିନି ସିଝେଇ ପକାନୁ। ଫାପେ ସିଝଲା ପରେ କିନି ଇଟାକେ ଉହ୍ଲେଇ କରି କିନି ଗରମ କଢ଼େଇକେ ବସେଇ କରି କିନି ଏଥି ତେଲ୍ ଦେଇକରି ବେସାର୍ ଯେନ୍ ବାଟି କରି ରଖିଥିନୁ ସେଟାକେ ପକେଇଦେନୁ। ଭଲ୍‌ସେ ବେସାର୍‌କେ ଭାଜି ଭୁଜା ସାରିଲା ପରେ କିନି ଏଥି ପାତଲଘଟା, ହଲ୍‌ଦି ଗୁଣ୍ଡ, ମିର୍ଚା ଗୁଣ୍ଡ ଆର୍ ନୁନ୍ ଦେଇକରି କିନି ମସମସା ତେଲ୍ ଭାଜିଦେନୁ। ତାପରେ ଭଜା ହେଇସାରିଲା ପରେ ଯେନ୍ ସିଝାଲାଟା ରଖିଥିନୁ କିନି ସେଟାକେ ସବୁ ଏଥି ପକେଇଦେନୁ। ଇଟାକେ କିନି ମସମସା ତେଲ୍ ଭାଜି ସାରିଲା ପରେ ଏଥି ଟିକେ ପାଏନ୍ ଦେଇକରି କିନି ଫତଫତା ତେଲ୍ ଫୁଟେଇଦେନୁ। ଫୁଟି ସାରିଲା ପରେ କିନି ହେଇଗଲା ଆମର୍ ତୁନ୍ ରେଡ଼ି। ଆର୍ ଇ ତୁନ୍‌ଟା ହୋ ମୁଇଁ ନି ରାନ୍ଧି, ମୋର୍ ନାନୀ ରାନ୍ଧିଛେ। ଆଉ କେନ୍ତା ଦିଶୁଛେ ଯେ କମେଣ୍ଟରେ କହେବ। ଆଉ କିଏ କିଏ ଏନ୍ତା କୁଲେର୍ କଢ଼ୋ ରାନ୍ଧି କରି ଖାଇଛ ଯେ ଟିକେ ବତାବ। ଆଉ ଯଦି ମୋର୍ ଭିଡ଼ିଓ ମାନେ ଭଲ୍ ଲାଗୁଛେ, ଲାଇକ୍ ଗୁଟେ କରିଦେବ।